ପାର୍ସଲ ଗୁଟେ ନେଇକି ଆଇଥିଲୁ। ଏଇଟା ପାର୍ସଲଟା ଦେଖି ପାରୁଥିବ, ଦା ଏଖେନ୍ ଆମକେ ଦେବେ ପାର୍ସଲଟା। ପାର୍ସଲ ନେବାର୍ ଲାଗି ଆମେ କୁଚିଣ୍ଡା ଯାଇକରି ଫେର୍ କୁସୁମୀ ପଲେଇ ଆଇଲୁ ପରେ। କେନ୍ତା ଲାଗଲା? ଆମେ ଯେ କୁଚିଣ୍ଡା ଯାଇକରି ଫେର୍ ଘୁଚି ଦେଲୁ ହୋ। କୁଚିଣ୍ଡା ଯାଇକରି ଫେର୍ ଘୁଚି ଦେଲୁ ତମର ଲାଗି। ହଁ, ପାର୍ସଲଟା ତ ଦଉଛନ୍ ଦା। Here is our parcel. Let's make this money. Let's make this money. ଆମେ ଟିକେ ଭାବଲୁ ଗିଫ୍ଟ କି ଗିଫ୍ଟ ହିସାବ ନେ ଦେବାର କଥା, ହେଥିର୍ ଲାଗି ଇଟା ଏଖେନ୍ ତ ଇଟା ଗିଫ୍ଟ ଆସୁଛେ। ଜରି ତାର ଉପରେ। ଦେଖିପାରୁଥିବ, ଏନେ ମିନ୍ତ୍ରା ଲେଖା ହେଇଛେ। ଜରି ତାର ଉପରେ, ଜରି ତାର ଉପରେ ରେପ୍ କରାଯିବା। Money. Guys, ଇଟା ଫିଲହାଲ ଆମେ ର୍ୟାପିଂ କରି ସାରଲୁ, ଆଉ ଏଖେନ୍ ଗୁଚରା ଯିମୁ। ତୁମକେ ରାସ୍ତା ଦେଖଉଛୁ ଆଉ। Let's make this money. Let's make this money. Money. Let's make this money. Let's make this money. Money. ଏ ଗାମଛା ଏଇଠି ଗଲା। ବାବୁର ବରୁ ଅଛେ, ବସିଛେ, ସେ ବରୁ କରୁଛେ। ଏ ରେ, ଓଇ। ବିଲୁଡ଼ାକେ ମାର। ବାମନ ହେଲା। ବାମନ ହେଲା ପିଲା। ପିଲା ବଡ଼ ହେଲା। ବିହା ବାମନ। ପିଲା ବିହା ହେବାର ଲାୟକ ରହିଲା। ସେ ଡାଇନିଂକେ ଦେଖ ତ, ଚେୟାର ସବୁ ପଡ଼ିଛି କି ସେଟିଂ କରିଦିଅ। ସେ ନେକା ଯେନ୍ ଖାଇବାର୍ ଲାଗି। ହଁ। ଡର ଲାଗତା ହେ। କାଣା କରବୁ ଯେ ତୁଇ? ଏ ଦେବତା, ତୁଇ କାଣା କରୁଛୁ? ଇଟା ଦେଖି ପାରୁଥିବ, ଏଖେନ୍ ଆମେ ବକ୍ସ ବନେଇଛୁଁ, କେତେ ସାରା ବକ୍ସ, କାଲକେ କାମ ଦେବା ବିହାଘରନେ। ଆର୍ ନାଚିକିରି ପେଟ୍ ବସି ଯାଇଛେ ଗାନା ଗାଇ ଗାଇକିରି। ଆଉ କାଣା କହେସନ୍, ଏଖେନ୍ ଭୁଜି ଖାମୁ ଆମେ। ଆଉ ଇ ଫିର୍ ଭୁଜି ଖାଇବା। ଏଇଟା ଲିଟୁନର ଘର, ଲିଟୁନର ବାରଣ୍ଡା ମଝିନେ ଆମେ ଏଇଟା ଭ୍ଲଗ କରୁଛୁଁ। ଏଇଟା ଲିଟୁନର ପଙ୍ଖା ଉପର ଆଡ଼େ ଦେଖି ପାରୁଥିବ। ଯିଏ କି ଆମକେ ବହୁତ ହେଲ୍ପ କଲେ, ଖାଇବାର ପିଇବାର କେ ଦେଲେ, ରହବାର ଦେଲେ। ପର୍ସି, ପର୍ସି ଟିକେ, ପର୍ସି ଟିକେ, ପର୍ସି ଟିକେ। ତାର ଇଣ୍ଟ୍ରୋ। Hi, say hi to my YouTube family. ଆଇ, ଆଇ କହୁଛନ୍ କିଛି ଗୁଟେ। ଆଇ, କେନ୍ତା ଲାଗୁଛେ କହୁନ୍? ହେଲା ଯେ। ଆଣ୍ଟି ମାନେ ରୁଟି ବନଉଛନ୍, ଦେଖୁନ୍। ସେକା, ସେକାଟା, ନି, ନି, ସେକା ନି ଦିଅନ୍ତି। ଆଜ୍ ତମର ବରୁ ହେଲା, କେନ୍ତା ଲାଗଲା କହୁନ୍ ଟିକେ। ଇଟା ଦେଖୁନ୍, ଆଜ୍ ବାବୁ ଧନୀ ହେଇଯାଇଛେ। ଆଜ୍ ଟାଇମ୍ ଅଛେ, ଯାହାର ପାଖେ ଟାଇମ୍ ଅଛେ, ଲୁଟିକି ଆସିଯିବ ଲିଟନ ପାଖେ। ମାନେ କାମ କରୁଛନ୍ ରାତି, ଏଇଟା ବକ୍ସ ଫକ୍ସ ବନଉଛନ୍, ଉଠଉଛନ୍। ଏଟା ହେଠି ନି ରହେ ଗୋ। ଆଉ ଇନା 50ଟା ପୁଡ଼ିଆ ବନାମା। ପୁଡ଼ିଆ ବନାମା। ରୁମ୍ କେ ନେବି? ନି, ନି। ହେ ବାହାରେ ବନେଇ ଦଉ ନହେଲେ। ଆସ, ଆସ। ଆସ, ଆସ। ହେ ମିଠା ଏଇନା ବନାଯିବା ରୁମ୍ ଏଖୁନି। ବାସ୍, ତ ପଛ୍ ଆଡ଼େ ଦେଖି ପାରୁଥିବେ, ଏଇଟା ଲିଟୁନର ରତ୍ନ ଭଣ୍ଡାରଟା। ଏଇଟା ଦେଖି ପାରୁଥିବେ, କେଡ଼େ ବଡ଼ ରତ୍ନ ଭଣ୍ଡାର ତାର। ଖାଲି ପାଏନ୍ ବୋତଲ ଅଛେ। ଏଇଟା ଲିଟୁନର ରତ୍ନ ଭଣ୍ଡାର ଦେଖି ପାରୁଥିବ ତମେ। ଏଇ ଯେ କଥା ପତର ସବୁ ଅଛି, ବାକସ ଘରେ ଏଖେନ୍ ଠିକାନା ଲଗାବାର ଅଛି ଆମକେ। ପେଟି, ପେଟି, ବେସ୍, ପେଟି କହେସନ୍ ଆଉ ବସ୍ତା କହେସନ୍। ଆଉ ଦେବତା ପେଟି ବସ୍ତାର ଠିକାନା ଲଗାବା, ଲିଟୁନ ଫେର୍ ଲଗାବା। ଆଣ୍ଟି କହୁଛନ୍ ଚେୟାର ଆନିକିରି ବସ ଆଉର୍ କର। ତ ଏଇଟା ଦେଖି ପାରୁଥିବ, ବସ୍ତା ଧରିକିରି ଯାଉଛେ ବାହାରକେ। ଏଖେନ୍ ପ୍ୟାକିଂ ହେବା, ପ୍ୟାକିଂ କେନ୍ତା ହେବା ଦେଖି ପାରୁଥିବ। ଆର୍ Money. ये आप देख सकते हैं, इसको सीन है। सुबह सुबह कैसे चेकिंग है, कौन पहले जाएगा, कौन बाद में जाएगा, इसे तो आप पहचानते हैं। ये हमारा डामर कंस्ट्रक्शन कंपनी का मालिक है, डामर किंग। वो है डामर सिक्स, उसका वो पार्टनर है। अगर आपके नज़दीक आसपास कोई भी मतलब कंस्ट्रक्शन काम होगा, इनको डामर कंस्ट्रक्शन कंपनी को टेंडर देंगे। ये आपसे सख्त गुजारिश है, ये कोई स्पॉन्सर वीडियो नहीं है, आप देख सकते हैं। ତ ଇ ଦାଦା ଭିଡ଼ିଓ ନେ କାଁ କାଁଟା କହେଲେ ଯେ କିଏ ଜାନିଛେ, ଭିଡ଼ିଓ ଦେଖୁଥିବ ହେଲେ ଜାନି ପାରୁଥିବ। ଇନଫରମେଟିଭ ଭିଡ଼ିଓ ହେ। ତ କାଣା କାଣା କଥା ଆମେ କରମୁ। ବହୁତ ବଡ଼ ଇମ୍ପୋର୍ଟାଣ୍ଟ ଜିନିଷ ହେ। ଏତ୍କି ଲୋକ ଅଛୁ, କରମୁ। ଆମେ ଖାଉଛୁ ରାତିର ଖାନା। ଆଜ୍ ରାତିର, ଆଜ୍ କାଁ ବାର ହୋ? ସୋମବାର। ଆଜ୍ ହଉଛେ ସୋମବାର, ସୋମବାର ଦିନର ସାଦା ଖାନା। ଏଟା ଦେଖି ପାରୁଥିବ, ତରକାରୀ ସାଙ୍ଗେ ଭାତ, ଭାତ ସାଙ୍ଗେ ଡାଏଲ୍, ଡାଏଲ୍ ସାଙ୍ଗେ ଖଟା, ଖଟା ସାଙ୍ଗେ ଏଇ ଆମର ଖିରି। ଆମେ ଖାଇସାରିଲେ ଭେଟ ହେମା। ତ ଗାଇଜ୍, ଇମାନକେ ଚିହ୍ନିଥିବ, ଇମାନଙ୍କର ବରୁ ଘର ଆଇଛୁ ଆମେ, ଯେନ୍ଟା କି ଖାଉଛୁ ଦାବତ। କେନ୍? ମିର୍ଚାର ପାୱାର ନେ ଜଲବାର ନି, ନାକ୍ ଚୁଟି ଦେଲାନୁ, ହେଥିର୍ ଲାଗି ମିର୍ଚା ଖାଉଛେ। ତମକେ ମିର୍ଚା ଦିଆଯାଇଛି, ମିର୍ଚା ଜଲବାର ନି ପରେ, ଆଦେ ରଚୁ ରଚୁ ଚାବି ଆନୁଛନ୍। Burger, burger. ଆମେ ମର୍ଚି ଖାଇନି, ବାକି ତାକର ସାଇଡ୍ ନେ ପାଞ୍ଚଟା କି ଛଅଟା ମର୍ଚି ରଖିକି ଖାଉଛନ୍। ଦେଖିପାରୁଥିବ ମର୍ଚି କେତେଟା ରଖା ହେଇଛେ ନେ। ଦେଖିପାରୁଥିବ ମର୍ଚି କେତେଟା ରଖା ହେଇଛେ ନେ।